ସୋ ଫ୍ରେଣ୍ଡସ୍ ମାନେ, ଆପଣମାନକେ ଫେର୍ ସେ ମୋର୍ ଗୁଟେ ଭ୍ଲଗ୍ ବନାବାକେ ଯାଉଥିଲି, ବଟ୍ ନାଇଁ ହେଇପାରଲା। ହଁ, ଫିର୍ ବି ମୁଇଁ ୱେଲକମ୍ କରୁଛେଁ। ଆଉ ଆଜି ଯେନ୍ଟା ମୁଇଁ ଆପଣମାନକେ କହୁଛେଁ କି ଆମେ ଆମର୍ 2024ର ଲାଷ୍ଟ ଆମର୍ ୟୁଟ୍ୟୁବର୍ ଭାଇମାନଙ୍କର ଗୁଟେ ମହାସଂଘ, ମହାମିଲନ ଗୁଟେ ଥିଲା। ତ ସେଟା ଆଜି 29 ତାରିଖ ରବିବାର ଦିନ ରଖା ହେଇଥିଲା। 29 ତାରିଖ ରବିବାର ରଖା ହେଇଥିଲା। ଆଉ ସବୁ ଲୋକ୍ ଆମେ ଖୁସି ବାସିରେ ରେଡ଼ି ହେଇକରି ସେନେ ବାହାରିଥିଲୁ। ହାରାହାରି କିଛି ନାଇଁ ହେଲେ ବି ଗୋଟେ 30-35 ଜଣର ପିଲାର ପ୍ରୋଗ୍ରାମ୍ ଅଛେ ସେଟା। ଆଉ କିନ୍ତୁ ଯେତେବେଲେ ଆମେ ବାହାରି ଗଲୁ, ମତେ ଭାଇ ଜଣେ, ଯିଏକି ଆମର ଫାଲ୍ଗୁନି ପଟେଲ ଭାଇ, ଭାଇକେ ମୁଇଁ ମିସ୍ କରୁଛେଁ ବେଶୀ, କି ମତେ ଜୁନାଗଡ଼ରୁ ଆମର ଦେବପୁରକେ ନେଇ ଆସଲେ। ତାପରେ ତାକର୍ ସାଙ୍ଗେ ବାହାରି ଗଲୁ। ସେନୁ କିଛି ଗଲା, ମାନେ ସେ ଭାଇ ଆସଲାଟା ବି ଭିଡ଼ିଓ ଅଛେ, ଦେଖାବି। ଆରୁ ମୁଇଁ ଯେନ୍ଟା ଘରରୁ ହିଁ ଭ୍ଲଗ୍ଟା ଷ୍ଟାର୍ଟ କରିଥିଲି, ସେ ଭିଡ଼ିଓ ମାନେ ବି ଆପଣକେ ଟିକେ ଦେଖାବି। ସେ ଭ୍ଲଗ୍ଟା ଯେନ୍ଟା କହିଥିଲି ମୁଇଁ ଇଣ୍ଟ୍ରୋ, ସେଟା ବି ମୁଇଁ ଦେଖାବି। ବଟ୍ ଦୁର୍ଭାଗ୍ୟ, ଆମେ ଦୁଇ ଭାଇ ଜୁନାଗଡ଼ରେ ଆକ୍ସିଡେଣ୍ଟ ହେଇଗଲୁ। ଆଉ କାଣା କହେବି, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆର୍ ଆଗକେ ଦେଖି ନିଅନ୍ ଯେନ୍ ଯେନ୍ ଜିନିଷଟା ହେଇଥିଲା, କେତେ ଖୁସିରେ ଆମେ ଯାଉଥିଲୁ ଆର୍ କେତେ ଦୁଃଖରେ ପଲେଇ ଆସ୍ଲୁ। ତ ଭିଡ଼ିଓଟା ଦେଖି ନିଅନ୍। ସୋ ହ୍ୟାଲୋ, ହାଏ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଗୁଟେ ବହୁତ ସୁନ୍ଦର, ଗୋଟେ ଜବରଦସ୍ତ ଭ୍ଲଗ୍ଟା ନେଇକରି ଆସୁଛେଁ, ଯେନ୍ଟା କି ଆମର ଯେତେ ବି ୟୁଟ୍ୟୁବର୍ ମାନେ ଅଛନ୍, ଆମର କଳାହାଣ୍ଡିର ଯେତେ ବି ୟୁଟ୍ୟୁବର୍ ମାନେ ଅଛନ୍, ଆଜି ଗୋଟେ ଆମର ଗୋଟେ ମହାସଙ୍ଗନ, ଗୋଟେ ମିଲନ ଗୋଟେ ଅଛେ। ଆଉ ସେଟା ହେଲା ଆମର୍ ଧର୍ମଗଡ଼ ଛିଲ୍ପା ଗାଁରେ, ଯେନ୍ଟା କି ଯେତେ ବି ନାଟ୍ୟ ଜଗତର ଯେତେ ବି ପ୍ରୋଗ୍ରାମ୍ ପାତି ହେସି କି ଯେତେ ବି ମିଲନ ହେସନ୍, ଯେତେ ବି ଭେଟଘାଟ ହେସି, ସବୁ ସେ ପାଖେ ଏକା ଅଛେ। ତ ଆମେ ସେନେ ଆମର୍ ମିଟିଂ କର୍ମୁ, ଆମର ୟୁଟ୍ୟୁବର୍ ମାନଙ୍କର ଗୋଟେ ସୁରକ୍ଷା ଲାଗି ଗୋଟେ ମିଟିଂଟେ ରଖା ହେଇଛେ। ସେନେ କିଛି ଆମର I card ବି ହେବା, ଏଇ ସବୁ ଜିନିଷ ସବୁ ଡିସ୍କସନ୍ ହେବା। ତ ସେ ବିଷୟରେ ଆଜି ମୁଇଁ ଆଜି ଭ୍ଲଗ୍ଟା ବନଉଛେଁ। ଆଉ ଏବେ ଜଣେ ଆମର୍ ଭାଇ ଜଣେ ମତେ ପିକଅପ୍ କରବେ, ଏବେ ନେଇକରି ଯିବେ। ସେ କେସିଆଁ ଯାଇଥିଲେ, ସେ ବି ବୋଧେ ସେ ଜୁନାଗଡ଼ ସାଇଡ଼୍ ଆଡ଼ଟା। ଆଉ ଯେନ୍ଟା କି HP କଳାକାର ବୋଧେ ହଏ, ନା କେଁ? HP କଳାକାର ଭାଇ, ଆଉ ଭାଇକେ ବହୁତ ବହୁତ ଧନ୍ୟବାଦ କି ମତେ ଆଉ ରିସିଭ୍ କରବେ ଆଉ ନେଇକରି ଯିବେ। ଆଉ ଡେରି ନାଇଁ କରି ଆଗକେ ବଢ଼ାବି ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, କିଛି ବାଟର ଘାଟର ସିନ୍ ବି ଦେଖିନେମା, ତାର ସାଙ୍ଗେ ସାଙ୍ଗେ ସିନର୍ ମେନ୍ ପ୍ରୋଗ୍ରାମଟା ଦିଲ୍ ସେ ଦେଖିନେମା। ସୋ ଫ୍ରେଣ୍ଡସ୍, ଦେଖିପାରୁଥିବେ ମୁଇଁ ଅଲରେଡ଼ି ରେଡ଼ି ହେଇକରି ବାହାରି ଗଲି ଛକେ। ଆର୍ ଆମର୍ ଭାଇ ବି, ଆମର୍ ଯିଏକି ଫାଲ୍ଗୁନି ପଟେଲ ଭାଇ, ଯିଏକି HP କଳାକାର, ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତ ସେ ଭାଇ ବି ପଲେଇ ଆଇଲେ। ଆଉ ସେ ଭାଇକେ ଟିକେ ଦେଖଉଛେଁ ମୁଇଁ ଆପଣମାନକେ। ଆଉ ତାପରେ ବାଇକ୍ରେ ସିଧା ଟ୍ରାଭେଲ୍ କର୍ମୁ। ଆଉ ମୋର୍ ଭାଇ ପଲେଇ ଆଇଲେ। ହ୍ୟାଲୋ ଦର୍ଶକ ବନ୍ଧୁ କହିଦିଅ। ହାଏ। HP କଳାକାର ଇଟା ବି, ଏନ୍ତା ସେନ୍ତା କଳାକାର ନାଇଁ ସେ, ମାନେ ହାଇ ପପୁଲେସନ୍ କଳାକାର ଇଟା। ତ ଆମେ ହାଏ ଫ୍ରେଣ୍ଡ, ପ୍ଲିଜ୍ ଦରା ଚ୍ୟାନେଲ୍ କୁ subscribe and like and share. Thank you, thank you, thank you ଭାଇ, ଫାଲ୍ଗୁନି ପଟେଲ ଭାଇ। ଆଉ ଫାଲ୍ଗୁନି ମୋର୍ ଆର୍ ଗୋଟେ ବି ବନ୍ଧୁ ଗୋଟେ ଅଛନ୍। ଆଉ ଫ୍ରେଣ୍ଡସ୍ ମାନେ, ଗୋଟେ ଦିଲ୍ ସେ ଭାଇକେ ମୁଇଁ ଧନ୍ୟବାଦ ଦେବି କି ଭାଇ ଯାଇତେ, ଭାଇର ଘର ଆକ୍ଚୁଆଲି ଜୁନାଗଡ଼। ଆଉ ଯେହେତୁ ଆମେ ଗୋଟେ ମାର୍ ଛୁଆ ପରା ଅଛୁ ଆମେ, ଯେହେତୁ ଆଜି ୟୁଟ୍ୟୁବରର ଆମର ଯେତେ ମିଲନ ଅଛେ, ତ ଭାଇ ଯାଇଥିଲେ ଆମର କେସିଙ୍ଗା। ଆକ୍ଚୁଆଲି ମୋର କେସିଙ୍ଗା ନ ଗୁଟେ କାମ ଗୋଟେ ଥିଲା, ତାପରେ ଦାଦା ମତେ ଫୋନ୍ କଲେ। ଆକ୍ଚୁଆଲି ମୁଇଁ ଜାନି ନି ପାରିଲି କି ଜାଗା ନି, ଦାଦାକୁ ମୁଁ କଣ୍ଟାକ୍ଟ କଲି, ଆଉ ଦାଦା ମତେ ଫୋନ୍ କଲେ, ତାପରେ ସେମାନଙ୍କ ଦାଦା କାନି ଥିଲି, କେସିଙ୍ଗା ନ ଡାଇରେକ୍ଟ ଏଲୁ। ଡାଇରେକ୍ଟ ଦେବପୁର, କେସିଙ୍ଗା ନୁ ପାଷ୍ଟିଗୁଡ଼ି, ପାଷ୍ଟିଗୁଡ଼ି ଦେବପୁର, ଦେବପୁର ଡାଇରେକ୍ଟ ଯିମୁ ଆମେ ପୁରା ଆମର ଛିଲପାକେ। ଛିଲପାକେ। ତ ଆଉ ଜଣେ ଲୋକକେ ଧନ୍ୟବାଦ ଦେବି, ଯିଏ କି ଆମର ପୁରୁଷୋତ୍ତମ ମାଲପଡ଼ା ଷ୍ଟାର, ମାନେ ତାକର ଥ୍ରୋରୁ ଆମ ଭାଇ ସାଙ୍ଗେ କଣ୍ଟାକ୍ଟ ହେଇପାରିଲା, ଯେହେତୁ ଆସିଛନ୍ ଜଣେ। ଆକ୍ଚୁଆଲି ମୁଇଁ ସେ ଭାଇକେ ତାକର ନମ୍ବର ମାଗଲି, ସେମାନେ କହିଲେ କିନି ସେ ବାଟୁ ଆସବେ ବେଲେ କିନି। ବହୁତ ବଢ଼ିଆ। ସେମାନେ ମୋର୍ ନମ୍ବର ମାଗଲା, କଣ୍ଟାକ୍ଟ କୁଣ୍ଟି କରିକିନା ଏଟା ଆସନୁ, ସେମାନେ ଦାଦା ମତେ ଫୋନ୍ କଲେ। ତାପରେ ଆସ୍ଲୁ ଆରୁ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆମେ ଦୁଇ ଭାଇ ତ ଏବେ ମିଶି ଗଲୁ। ଏବେ ଆମେ ବାହାରୁଛୁ ଦେବପୁରରୁ, ଆଉ ରାସ୍ତାର କିଛି ସିନ୍ ବି ଦେଖାବି, ତାପରେ ଡାଇରେକ୍ଟ ଭ୍ଲଗ୍‌ରେ ଏନ୍ଜୟ କର। Thank you. ଭିଡିଓକେ ସ୍କିପ୍ ନାଇଁ କର, ପୁରା ଫୁଲ୍ ଦେଖି ନେବେ ଆରୁ କଣ୍ଟିନ୍ୟୁ କରବେ, ନାଇଁ କେଁ? ହଁ। ତ ଆଗକେ ବଢ଼ମା। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ଭାନିପାଟନା ପଲେଇ ଆସ୍ଲୁ। ଆଉ ଦେଖୁନ୍, ଇଟା ଭାନିପାଟନା ପଲେଇ ଆସ୍ଲୁ। ଆଉ ଭାନିପାଟନା ତାପରେ ଜୁନାଗଡ଼, ଜୁନାଗଡ଼ରୁ ଧର୍ମଗଡ଼, ଧର୍ମଗଡ଼ରୁ ଶିଳ୍ପା। ଆଉ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ କର୍ମା। ସୋ ଫ୍ରେଣ୍ଡସ୍ ମାନେ, ବେଶୀ ଦୁଃଖର କଥା କି ମୁଇଁ ଯେନ୍ଟା ଆପଣମାନକେ ଷ୍ଟାର୍ଟିଂରେ ଯେନ୍ଟା କହିଥିଲି ଭ୍ଲଗ୍ ବାହାରୁଛୁ ବୋଲିକରି, ତ ଭାନିପାଟନା ଖେଟନୁ, ଭାନିପାଟନା ଯେତେବେଳେ ଜୁନାଗଡ଼ ଖେଟୁଥିଲୁ ଆର୍ ଜୁନାଗଡ଼ ପହଞ୍ଚିବା, ଜୁନାଗଡ଼ ପାଖେ ବୋଲନ୍ ନା, କାଏଁ ଛକ୍ ଗୁଟେ ମତେ ଏତେ ମନେ ନାଇଁ ପଡ଼ବା, ଶିଆଳ ଛକ୍ କି କାଏଁ ଛକ୍ ଗୁଟେ, ସେନେ ଆମେ ଦୁଇ ଜଣ ଆକ୍ସିଡେଣ୍ଟ ହେଇଗଲୁ। ଆଉ ସେ ଯେନ୍ଟା କି HP କଳାକାର ଭାଇ ଆର୍ ମୁଇଁ କରି, ଫାଲ୍ଗୁନି ପଟେଲ ଭାଇ ଆର୍ ମୁଇଁ କରି ଆକ୍ସିଡେଣ୍ଟ ହେଇଗଲୁ। ଆପଣମାନେ ଆମର୍ ଚିନୁ ଭାଟର ଭିଡିଓରେ ଦେଖବେ। ଆଉ ଭାଗ୍ୟ ଖରାପ ମୋର୍, ଆର୍ ମୋର୍ ସେ ଭାଇ ଯେନ୍ଟା ସାଙ୍ଗେ ଥିଲେ, ଭାଇକେ ବି ମାଡ଼ ହେଇଛେ ଆର୍ ମକେ ବି ମାଡ଼ ହେଇଛେ। ମତେ ତ ପୁରା ମୋର୍ ଆଣ୍ଠୁ, ମୁଇଁ ତ ଚାଲି ନାଇଁ ପାରବା, ବିଲକୁଲ ନାଇଁ ଚାଲି ପାରବା। ମୁଇଁ ଦେଖଉଛେଁ, ସେ ଭିଡିଓ ଟିକେ ଦେଖଉଛେଁ ଆପଣକେ। ତ କାଣା କର୍ମା, ବହୁତ ଖରାପ ଦିନ ଥିଲା ଆଜି ଆମ ଦୁଇ ଲୋକର୍। ଭାଗ୍ୟ ଭଲ୍ କି ଆମେ ଯେନ୍ ରାସ୍ତାରେ ଆକ୍ସିଡେଣ୍ଟ ହେଲୁଁ, କେନ୍ ଟ୍ରକ୍ ଫ୍ରକ୍ ପଛଆଡ଼େ ନାଇଁ ଆସୁଥିଲା, ନହେଲେ ପିଟି କରି ମରି ଯାଇଥିତୁ। ବଟ୍ କାଣା କରିପାରମା ଆରୁ? ଏ ଜୁନାଗଡ଼ ହସ୍ପିଟାଲରେ ଇଟା ଅଛେଁ, ଦେଖିପାରୁଥିବେ। ଆର୍ ଇଟା ଦେଖୁନ୍, ସେଟା ମୋର୍ ମାଡ଼ ହେଇଛେ ଯେନ୍ଟା, ବେଶୀ ମାଡ଼ ହେଇଯାଇଛେ, ପୁରା ଫୁଲି ଗଲାନ ପୁରା, ବିଲକୁଲ ଚାଲି ନି ହେବା। ଆରୁ କାଣା କହେବି, ଆରୁ ଧନ୍ୟବାଦ ଦେବି କି ଆମର୍ ଯେନ୍ ପାଖେ ଆମେ ଆକ୍ସିଡେଣ୍ଟ ହେଲୁ, ସେ ପାଖେ କେତେଟା ଭାଇ ସାଙ୍ଗେ ସାଙ୍ଗେ ଆସ୍ଲେ, ଉଠା ଉଠି କଲେ। ତାପରେ ମୋର୍ ଗାଁ ପାଖରେ ଝିକମିକି ଗାଁ ଅଛେ, ସେ ପାଖେ ବି ମୋର୍ ସାଙ୍ଗ ଜଣେ ଥିଲେ, ସେ ଦୁଇଟା ସାଙ୍ଗ ଆସ୍ଲେ, ଆମର୍ ଏରିଆର ଦୁଇଟା ସାଙ୍ଗ ବି ପାଖେ ଥିଲେ, ସେ ବି ଫଟ କରି ଦେଖା ପାଇଲେ ଆର୍ ଫଟ କରି ଆସ୍ଲେ। ତାପରେ ଆମର୍ ଚିନୁ ଭାଟକେ ବି ବହୁତ ବହୁତ ଦିଲ୍ ସେ ଧନ୍ୟବାଦ ଦେବି। ଆର୍ ଆମର୍ କିଛି ୟୁଟ୍ୟୁବର ଭାଇମାନେ ଆଇଥିଲେ, ତମର୍ ନାଁ କାଏଁ ନା? ପଦ୍ମନ ବାଣୁଆ ଭାଇ, ଆଉ ଗୁଟେ? ହାଁ? ଦେଶୀ କଳାକାର। ଦେଶୀ କଳାକାର ଭାଇ, ଆଉ ଜଣେ ଲମ୍ବାଟା ଗୋଟେ ଥିଲେ, ସେ ଭାଇକେ ବି ବହୁତ ବହୁତ ଧନ୍ୟବାଦ। ତାକର୍ ନାଁ ତ ନାଇଁ ଜାନେ ମୁଇଁ, ବହୁତ ହେଲ୍ପ କଲେ ହସ୍ପିଟାଲରେ। ଆଉ ଆକ୍ଚୁଆଲି ସଂଘ ଏନ୍ତା ଆମର୍ ଗୁଟେ ସଂଘ ଗୁଟେ ବନାଲୁ, ଗୁଟେ ବନେଇଛୁଁ, ଆଜି ତାର୍ ମିଟିଂ ଅଛେ, କିନ୍ତୁ ମୋର୍ ଭାଗ୍ୟ ଖରାପ କି ମୁଇଁ ଇଟା ନାଇଁ କରିପାରଲି କି ଆଜି ତ ଏସବୁ ଜିନିଷ୍ ପ୍ରୋବ୍ଲେମ୍ ହେଲା। ମୁଇଁ ଆପଣକେ ବ୍ୟାକ୍ କ୍ୟାମେରାରେ କିଛି ସିନ୍ ଦେଖଉଛେଁ ଆର୍ କିଛି ଫଟୋ ଭିଡିଓରେ ଦେଖାବି, ଓକେ। ତ ଫାଇନାଲି ଦର୍ଶକ ବନ୍ଧୁ, ମୁଇଁ ଜୁନାଗଡ଼ ହସ୍ପିଟାଲରୁ ଘରକେ ପଲେଇ ଆସ୍ଲି। ଆଉ ଆମର୍ ଚିନୁ ଭାଟ ମାନେ, ଆମର୍ ସେ ବେଣୁଆ ଭାଇମାନେ ଥିଲେ, ୟୁଟ୍ୟୁବର ଭାଇମାନେ, ସେମାନେ ବି ଗଲେ, ମିଟିଂ ଆଟେଣ୍ଡ କଲେ। ଆଉ ଭିଡିଓରେ ଦେଖିଲି, ବହୁତ ଖୁସି ଲାଗଲା। ଆଉ ମତେ ବହୁତ ବହୁତ ଧନ୍ୟବାଦ ଦେବି କି ଆମର୍ ମାଲପଡ଼ିଆ ଷ୍ଟାର ଭାଇ ମତେ ଛୋଟିଆ ଭିଡିଓ ଗୋଟେ କ୍ଲିପ୍ ପଠାଅ, ଯେନ୍ଟା କି ମୁଇଁ ଛୋଟିଆ ଭ୍ଲଗ୍ ଗୋଟେ ମୋର୍ ଯେନ୍ଟା ଷ୍ଟାର୍ଟ କରିଥିଲି। ଦୁଃଖ ଲାଗୁଛେ ୟାର୍ କି ମୁଇଁ ଆମ ଘରନୁ ବାହାରିଲା ବେଲକେ, ଯେତେବେଲେ ମୁଇଁ ଡାଇରେକ୍ଟ ଘରନୁ ବାହାରିଲା ଏକା ଭ୍ଲଗ୍ ଷ୍ଟାର୍ଟ କରିଥିଲି, ତ ଯେହେତୁ ଡାଇରେକ୍ଟ ସେ ମିଟିଂ ଫିଟିଂ ସବୁ ଭିଡିଓ ସେନେ ଆସିଥିତା। ବାକି କାଁ କରବ, ମୋର୍ ଭାଗ୍ୟ ଖରାପ ହେ, ମୋର୍ ବ୍ୟାଡ୍ ଲକ୍ କି ମୁଇଁ ତ ସେ କଥା ଏକା ଫ୍ରେଣ୍ଡସ୍ ମାନେ କି ବହୁତ ଦୁଃଖ ଲାଗୁଛେ, ଆଟେଣ୍ଡ ନାଇଁ କରିପାରି। ବାକି ବହୁତ ଖୁସି କଥା, ମାଲପଡ଼ିଆ ଷ୍ଟାର ଭାଇ କହିଲି, ଛୋଟିଆ 1 ମିନିଟ୍ ଭିଡିଓ ଗୋଟେ ପଠେଇ ଦିଅ, ମୁଇଁ ମୋର୍ ଭ୍ଲଗ୍ରେ ଆଡ଼୍ କରିବି ବୋଇଲାକେ ଭାଇଟା ପଠେଇଦେଲେ, ସେଥିର୍ଲାଗି ଭାଇକେ ଦିଲ୍ ସେ ଧନ୍ୟବାଦ। ଆଉ ଦେଖି ନିଅନ୍, ଫଟୋ ମାନେ ଦେଖିନେବେ ଆକ୍ସିଡେଣ୍ଟ ହେଲାଟା। ଆଉ ଗୋଟେ ମଜା, ଆଉ ଗୋଟେ କଥା କି ଆମର୍ ଯେନ୍ଟା ମୁଇଁ ହସ୍ପିଟାଲରେ ଥିଲି, ସେଟା ଆମର ଚିନୁ ଭାଟୋ, ସୁର ସଙ୍ଗମ ଏଣ୍ଟରଟେନମେଣ୍ଟରେ ସେ ଭିଡ଼ିଓଟା ଆପଣମାନେ ଦେଖିପାରିବେ। ଆଉ ବାକି ସେନ ଭ୍ଲଗ୍ ତ ଆମର ଯେତେ ବି ଭ୍ଲଗର ମାନେ ସେନେ ଅଛନ୍, ସବୁ ସେନ ବଢ଼ିଆ ବଢ଼ିଆ ସୁନ୍ଦର ଭ୍ଲଗ୍ ମାନେ ଛାଡ଼ବେ, ସେ ଭିଡ଼ିଓଟା ଦେଖିନେବେ। ଆଉ ଯେନ୍ଟା ତ ଆଗ ମୁଇଁ କହିଛେଁ କି ଯେନ୍ ଇଣ୍ଟ୍ରୋ ଦେଇଥିଲି ମୋର୍ ଷ୍ଟାର୍ଟିଂରେ, ଭାଗ୍ୟ ଖରାପ, ସେ ଜିନିଷଟା ନାଇଁ ହେଇପାରଲା। ଆଉ ବହୁତ ଦୁଃଖ ଲାଗୁଛେ କି ଆମେ ଦୁଇ ଭାଇ ଯେନ୍, ଆମେ ଦୁଇଟା ସାଙ୍ଗ ଯେନ୍ ପଡ଼ିଗଲୁ, ସେ ଭାଇ ବି ମୁଇଁ ଟିକେ ମାଡ଼ ହେଇଛେ ଓଠରେ ଇନେ, ଆଉ ମୋରଟା ତ ଇଟା ଆଗରୁ ତ ଦେଖେଇଛେଁ ଏକା, ବେଶୀ ମାଡ଼ ହେଇଛେ, ବେଶୀ ପେନ୍ ହଉଛେ, ସେଥିର୍ଲାଗି ଯାଇ ନାଇଁ ପାରି, ଚାଲି ନାଇଁ ହଉଛେ, ସେଥିର୍ଲାଗି ମୁଇଁ ଆଟେଣ୍ଡ ନାଇଁ କରିପାରି। ଆଉ କାଣା କର୍ମା, ଭାଗ୍ୟ ଖରାପ ଥିଲା, ଆଜି ଏ ଜିନିଷଟା ହେବାର ଥିଲା। ବାକି ଗୁଟେ ଜିନିଷ ଧନ୍ୟବାଦ ଦେବି ଆମର ଯେତେ ବି ୟୁଟ୍ୟୁବର ଭାଇମାନଙ୍କର, ସବକର ପ୍ୟାର ଆଜି ଥିଲା ବୋଲିକରି କି ଯେତେ ବି ମୋର ଦର୍ଶକ ବନ୍ଧୁମାନେ, ସବକର ପ୍ୟାର ଆଜି ଥିଲା ବୋଲିକରି ମାନେ ମୃତ୍ୟୁ ମରଣରୁ ଆମେ ବଚିକରି ଆସ୍ଲୁ। ଆଉ ତ ଯେତେ ବି ଆମକେ ଭଲ ପାଉଥିବା ଲୋକ, ମୁଇଁ ଆଉ ଥରେ ଦିଲ୍ ସେ ଧନ୍ୟବାଦ ଦେବି। ଆର୍ thanks two ଭଗବାନ, ଗଡ଼କେ ବି ଧନ୍ୟବାଦ ଦେବି କି ଆମକେ ମରୁ ମରୁ ବଚେଇ ଦେଲେ। ଆଉ ଏତ୍କି ଏକା ଥିଲା ମୋର୍ ଭିଡ଼ିଓ। ଆଗକେ ବି କିଛି କଣ୍ଟିନ୍ୟୁ କରିନିଅନ୍, ଦେଖିନିଅନ୍। ଟିକେ ପୁରା ଜଷ୍ଟ ସୁଟ୍ କରିଛେଁ, ବେଶୀ ତ ନାଇଁ ନା। ଯେକୌଣସି ସିଙ୍ଗର କପିରାଇଟ୍ ମାରିଥିଲା, ବୁଝିଲେ? କାରଣ ସେମାନେ ଟୋଟାଲ ୟୁଟ୍ୟୁବରୁ ଏକା ଗୀତ ଉଠେଇ ଦେଇକରି ସେଟା ଡାଇରେକ୍ଟ କପି। ନିଜେ ବାଦ୍ୟ। ସେଟା ସେମାନେ ହେଲୋ ଟୋନ୍ ଫେଲୋ ଟୋନ୍। ବାକି ସେ ପିୟୁଷକେ କହେବା କଥା ଯେ ସେ କ୍ଲେମ୍ ନି କରବା। ସେ କ୍ଲେମ୍ କଲା ପରେ ଗ୍ରୁପରେ ସେ ଭାଇ ଅଛନ୍ତି। ସେ ଲୋକ କପିରାଇଟ୍ ନିଜେ କ୍ଲେମ୍ କରିଛନ୍ ଜିନିଷଟା, ବେଲେ ମୋରଟା ପର୍ସନାଲି ବେଲେ ମୁଇଁ ପ୍ରଡ୍ୟୁସ୍ କରିଛେଁ ବୋଲିକରି ସେଟା ସେମାନେ କରିଛନ୍ ବୋଲିକରି, ଓନର୍ ହେଇଛନ୍ ବୋଲିକରି କ୍ଲେମ୍ ମାଗୁଛେ। ନାଟ କେନ୍ତି କରବାର କଥା ନାଇଁ। ନାଟ କେନ୍ତି କରବାର କଥା ନାଇଁ। ନାଟ କେନ୍ତା ନାଇଁ କରବାର। ଚାଲବା କାଁ? କେନ୍ ୟୁଟ୍ୟୁବର ଯିବ ତାହେଲେ? ଏବେ ଆପଣ ଅଛନ୍ କଲମପୁର ନାଟ, ତ ଆପଣ ବି କରିପାରବେ ସେ। ସୋ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ଚିନୁ ଭାଟ ମୋର୍ ସାଙ୍ଗେ ଅଛନ୍। ଆଉ ଯେନ୍ ଯେନ୍ ଭାଇ ଆଜ୍ଞା ନମସ୍କାର, ତାପରେ କାଁ ବେଣୁଆ ଆଜ୍ଞା ଗୁଟେ, ଏନ୍ତା ତିନି ଚାରିଟା ୟୁଟ୍ୟୁବର ଭାଇ ମାନେ ଥିଲେ ମୋର୍ ପାଖେ, ମାନେ ସବୁ ଲୋକ୍ ସହଯୋଗ କଲେ। ଆଉ ଲାଷ୍ଟ ଏଣ୍ଡିଂ ଟାଇମ୍ ନେ ଆଜ୍ଞା ଚିନୁ ଆଜ୍ଞା ମତେ ଲାଷ୍ଟ ତକ୍ ଜୁଗିଛନ୍, ଯେନ୍ଟା ଆମ ଘରେ ଆଜି ବୋଲେ ଆମ ଘରେ ନେଇ ଆସୁଛନ୍। ତ ମୁଇଁ ତ ସେନକେ ଯାଇ ନାଇଁ ପାରଲି, ଇଟା ମୋର୍ ଲାଷ୍ଟ ଭିଡ଼ିଓ ନା, ଏଣ୍ଡିଂ ହେବାକେ ଯାଉଛେ। ତ ଏବେ ସେ ଭାଇ ଦୁଇଟା ବି ଆଇଲେ। ଭାଇମାନେ ପାଣି ଆଣିକରି ଆସିଲେ। ପାଣି ଫାଣି ଆଣି ଯାଇଥିଲେ। ଆଉ ନିହାତି ଆମର୍ ଇ ତିନିଟା ଆଜ୍ଞା, ଆମର୍ ଚିନୁ ଆଜ୍ଞା, ବେଣୁଆ ଆଜ୍ଞା, ଆଉ ଜଣେ ବାଦଲ ଦେ ଦେଶୀ କଲାକାର। ଇ ତିନି ଲୋକର୍ ଭିଡ଼ିଓ ଟିକେ ଭଲ୍ କରି ଦେଖନ୍, ତାଙ୍କର୍ ଚ୍ୟାନେଲ୍କେ ମାନେ ଆଗକେ ବଢ଼େଇ ଦିଅନ୍। ତ ଆଶା ଥିଲା କି ବଡ଼ ଭିଡ଼ିଓ ଗୋଟେ, ଆଜି ଆମର୍ ଗୋଟେ ପିକନିକ୍ର ଗୋଟେ ମାନେ ବହୁତ ସୁନ୍ଦର ଗୋଟେ ମଜାଦାର ଗୋଟେ ମସ୍ତି ଭିଡ଼ିଓଟା ଆଏବା ବୋଲିକରି। ଆଉ ସାଗର କେତେ ପ୍ରିପେୟାର ହେଇକରି ଆସିଥିଲେ ଦେଖୁନ୍, ତାର୍ ଷ୍ଟାଣ୍ଡ ଫ୍ୟାଣ୍ଡ ସବୁ ଧରିକିନା ମାନେ, ଆଉ ବହୁତ ବଢ଼ିଆ ସୁନ୍ଦର ଚଷମା ଗୋଟେ ବି, ଆପଣ ତ ଫାଷ୍ଟ ଭିଡ଼ିଓରେ ଦେଖି ବି ଥିବେ, ଏଇଟା ପିନ୍ଧିକରି କରିଥିଲେ ବେ। ତ କେତେ ସୁନ୍ଦର ଚଷମା ବି ପିନ୍ଧି ଧରିକରି ଆସିଥିଲେ, ପିନ୍ଧିକିନା ଭ୍ଲଗ୍ ବନାବେ ବୋଲିକରି। କାଣା କରବେ, ଦୁଃଖର କଥା, ଏନ୍ତା ଜିନିଷ୍ ଘଟିଯିବା ବୋଲିକରି କିଏ ବି ନାଇଁ ଜାଣନ୍। ମୋର୍ ଭ୍ଲଗ୍ରେ ତ ମୁଇଁ କହିସାରିଛେଁ, କିନ୍ତୁ ସାଗର ଭାଇ ଭ୍ଲଗ୍ରେ ଫେର୍ ଥରେ କହୁଛେଁ, ନୂଆ ବର୍ଷ ଟାଇମ୍, ନୂଆ ବର୍ଷ ଟାଇମ୍ ବୋଲିକରି ନାଇଁ, ସବୁ ଟାଇମ୍ରେ ଆପଣ ସତର୍କତା ଅବଲମ୍ବନ କରନ୍, ଭଲସେ ଗାଡ଼ି ଡ୍ରାଇଭ୍ କରନ୍, ଆଉ ସେଫ୍ ଡ୍ରାଇଭ୍ ସେଭ୍ ଲାଇଫ୍, ନିହାତି ଇ କଥାକୁ ମନେ ରଖବେ। ନିହାତି ଜରୁରୀ। ନିହାତି। ଆଉ ନାଇଁ, ଇ କଥା କହବାର ଅର୍ଥ ଏଇଟା ନାଇଁ ଯେ ସାଗର ମନେ ବେପରୱା। ଆଜିର୍ ଭ୍ଲଗ୍ ନେ ସାଗର ଦାକେ ମିସ୍ you. ନିହାତି। ଆଉ ସାଗର ଭାଇ ବେପରୱା ହିସାବରେ ଗାଡ଼ି ନାଇଁ ଚଲଉଥେ। ଆକ୍ଚୁଆଲି ଆମର୍ ଫାଲ୍ଗୁନି ଭାଇ ଗାଡ଼ି ଚଲଉଥିଲେ। ଫାଲ୍ଗୁନି ଭାଇ ଗାଡ଼ି ଚଲଉଥିଲେ। ତ ସେମାନେ ବି ସ୍ପିଡ୍ ଗାଡ଼ି ନାଇଁ ଚଲଉଥେ। କିନ୍ତୁ ରହିମୁ, ଓହ୍ଲେଇମୁ, ଓହ୍ଲେଇମୁ ବୋଲିକରି ଗାଡ଼ିରୁ ପଡ଼ିଗଲେ। ଆଉ ଘଟଣାଟା ଘଟିଗଲା। ଘଟଣା ତ ନାଇଁ ସେ, ସେଟା ଦୁର୍ଘଟଣା ଏ। ଦୁର୍ଘଟଣା। ନିହାତି ସମସ୍ତଙ୍କର ମନ ଦୁଃଖ ଅଛେ, ଆଉ ହେନେ ସମସ୍ତେ ନିହାତି ମିସ୍ କରୁଥିବେ। ଏତେ ବଡ଼ ଯେହେତୁ ଗୋଟେ ଦୁର୍ଘଟଣା ଘଟିଗଲା। କାଣା କରିବା ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓ ଏତିକି ଥିଲା। ଆଉ ଆଶା ଘର୍ ଯିବେ ସାଗର ଭାଇ, ଏତ୍କି ଆୟୋଜନ ସବକେ ନିଜେ ଆୟୋଜନ କରି କରି, ଏତ୍କି ଆୟୋଜନକେ ଛାଡ଼ି କରି ନିଜେ ଆଜି ଘରକେ ଯିବେ, ବହୁତ ଦୁଃଖ ଲାଗୁଛେ ଆମକେ ବି। ତ କାଣା କର୍ମା ଫ୍ରେଣ୍ଡସ୍ ମାନେ, ଭାଗ୍ୟ ଖରାପ, ଭାଗ୍ୟ ଖରାପ ଥିଲା। ଆଉ ଗୋଟେ ଛୋଟିଆ ଭିଡ଼ିଓ ଯେହେତୁ ସୁଟ୍ କରିଛେଁ, ମିନ୍ସ ସେଟା ଛାଡ଼ି ଏକା ଦେବି ବୋଲିକରି ଗୋଟେ ଛୋଟିଆ ଆକାରରେ ଗୋଟେ ବନାଲି। କିଛି ମୋର୍ ଯେନ୍ ଆକ୍ସିଡେଣ୍ଟ ହେଲା, ଛୋଟିଆ ଛୋଟିଆ ଫଟୋ ଅଛେ, ସେଟା ବି ଆପଣମାନଙ୍କୁ ଦେଖାବି। ତ ଏତ୍କି ମୋର୍ ଭିଡ଼ିଓ ଥିଲା ଫ୍ରେଣ୍ଡସ୍ ମାନେ, ରହିସି। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।